ଆମର୍ ଘରକେ ନିଶା ରାତି ଆସିଛନ୍। ହଁ। ଆମେ କେନ୍ତା କରି ଚିହ୍ନମା ଯେ ଇଟା ଆମର୍ ଭଞ୍ଜା ବୋଲି କରି? ହଏ। ନନୀ, ଓ? ଆମେ କଥାଟେ ପଚରାମା। ପଚରା। ଆମର୍ କଥାର ଉତ୍ତର ଦେଇ ପାରଲେ ପ୍ରକୃତରେ କୃଷ୍ଣ ବୋଲିକରି ଆମେ ଚିହ୍ନି ପାରମା। ହଁ। ନନୀ, ଓ? ବାବୁ କୃଷ୍ଣ ବୋଇଲେ। ହଁ। ନନୀ ଲୋ, ଓ? ଦ୍ୱାପର ଯୁଗରେ ବାବୁ କୃଷ୍ଣ ଅବତାରେ କାଳନ୍ଦୀ ହ୍ରଦକେ ପଦ୍ମ ଫୁଲ ତୁଲି ଯାଇଥିଲେ। ହଁ ଲୋ। ଆଉ ସେଇ କାଳନ୍ଦୀ ହ୍ରଦରେ ବାବୁକେ କାଲି ସର୍ପ ଚାବି ଦେଲା। ହଁ। ନନୀ, ଓ? ଆଜି ସେ କାଲି ସର୍ପ ବାବଦରେ ବାବୁକେ କେତେଟା କଥା ପଚରାମା। ହଏ। କେନ୍ତା କୃଷ୍ଣ ଯେ ଜଣା ପଡ଼ିଯିବା। ହଁ। ସ୍ୱୟଂ କୃଷ୍ଣ ଭଗବାନକେ କାଲି ସର୍ପ ଚାବି ଦେଇଛେ। ହଁ। କେନ୍ତା କୃଷ୍ଣ ଯେ ଜଣା ପଡ଼ିଯିବା। ଜଣା ପଡ଼ବା। ଆଗୋ ମୋହନା, କହ ମତେ କାଲି ଦଳନ। ଆଗୋ ମୋହନା, କହ ମତେ କାଲି ଦଳନ। ପୂର୍ବ କାଳରେ ହରି କି ଦୋଷ ଥିଲ କରି, ପୂର୍ବ କାଳରେ ହରି କି ଦୋଷ ଥିଲ କରି। ଦ୍ୱାପର ଯୁଗରେ ସର୍ପ ତଙ୍କୁ ଢଂସିଲା ପୁଣ। ଆଗୋ ମୋହନା, କହ ମତେ କାଲି ଦଳନ। ଯେ ଦ୍ୱାପର ଯୁଗରେ ବାବୁକେ କାଲି ସର୍ପ ଚାବି ଦେଲା ଯେ କହିଦେବେ। ହଁ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ ପୂର୍ବେ ତାର ବାସସ୍ଥାନ କାହିଁ ଥିଲା ମୋହନ, ପୂର୍ବେ ତାର ବାସସ୍ଥାନ କାହିଁ ଥିଲା ମୋହନ। ମୂର୍ଖ ଅଧମ ଏଠୁ ଗୀତ କଲେ ରଚନ। ଆଗୋ ମୋହନ, କହ ମତେ କାଲି ଦଳନ। ନନୀ ଲୋ, ପୂର୍ବ କାଳରେ ସେ କାଲି ସର୍ପର ଜାଗା କେନ ଥିଲା ଯେ କହିଦେବେ। ହଏ ଲୋ। ଆର୍ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେଇ ଆସ ତ। ହେଟା କହ, ଶୁନି ନି ପାରବା। ହଁ, ହଁ। ଭଏରା ହେଇଯାଇଛ କେଁ? ଇଟା ସେ ଚଢ଼ନ ମାଛର ମୁଡ଼େ ଠେଙ୍ଗା ରେ। ମାମୁ ଘର ବୋଲିକରି ଆସଲା। ପହଲା କମ ସେ କମ ଘରକେ ଡାକି ନେବାର କଥା। ଆମେ ଘରକେ ନାଇଁ ନ ଗୋ। ଚିହ୍ନିନି କି ଜାନି ନାଇଁ। ଇ ମାଉସୀ ତ ଚିହ୍ନି ନି ପାରବାର, ପହଲାର ମାଇ କାଣା? ହଏ। ମାଇ କାଣା ଚିହ୍ନିବେ, ଠିକ କହୁଛ। ମୁଇଁ ନାଇଁ ଚିହ୍ନି ବୁଆ। ତ ସଖା, ମାଇ ଘରେ କାଁ ବୋଲିକରି କହିଲେ? କାଁ ବୋଇଲେ? ହଁ, ହଁ। ତମକେ କାଲି ଦନନଟା ପଚରୁଛନ୍ ରେ ବା। ତୁମେ ପୂର୍ବରେ, ହଁ, ହଁ, କାଁ ଦୋଷ କରିଥିଲ ଯେ ଦ୍ୱାପର ଯୁଗରେ ଯେନ୍ ତୁମେ କୃଷ୍ଣ ଅବତାରରେ ଜନ୍ମ ହେଇଛ, ହଁ, ହଁ। ସେ କାଳନ୍ଦୀ ହ୍ରଦରେ କାଲି ସର୍ପ ତୁମକୁ ଧ୍ୱଂସ କରିଥିଲା ବୋଲଛନ୍। ଚାବି ଦେଇଥିଲା ବୋଲୁଛନ୍। ହଁ, ହଁ। ଆର୍ ସେ କାଲି ସର୍ପଟା କେନେ ରହୁଥିଲା ବୋଲୁଛନ୍? କେନ୍ ଜାଗା ତାର ଜାଗା? ଠିକ ଅଛେ। ତ କାଣା ହେଇଛେ ସଖା? କାଣା ହେଇଛେ? ଆଗୋ ସୀତାଙ୍କୁ ହରାଇ ପ୍ରଭୁ ଶ୍ରୀରାମ ଗୋ, ମାଇ ଆକୁଲେ ରୋଦନ କଲେ। ଆଗୋ ସୀତାଙ୍କୁ ହରାଇ ପ୍ରଭୁ ଶ୍ରୀରାମ ଗୋ, ମାଇ ଆକୁଲେ ରୋଦନ କଲେ। ସଜନୀ ଗୋ, ହେ ବାଟେ ମାର୍କଣ୍ଡ ଋଷି ଭେଟିଲେ। ସଖା, ଯେତେବେଲେ ରାମ ଲକ୍ଷ୍ମଣ ସୀତା ବନବାସ ଯାଇଥିଲେ, ହଁ, ହଁ। ପଞ୍ଚବଟୀ ବନରେ ଯେତେବେଲେ ସୀତାକେ ରାବଣ ଚୁରେଇ ନେଇ ଯାଇଛେ, ମାନେ ଯେତେବେଲେ ହରେଇ ଦେଇଛନ୍, ହଁ, ହଁ। ଖୋଜି ଖୋଜି କରି, ଖୋଜି ଖୋଜି କରି ଯେତେବେଲେ ରାମଚନ୍ଦ୍ର ଭଗବାନ ରୋଦନ କରୁଛନ୍, ଇ ସମୟକେ ମାର୍କଣ୍ଡ ଋଷିକେ ଭେଟିଲେ ବାବୁ। ଆଚ୍ଛା, ଆଚ୍ଛା। ତ ମାର୍କଣ୍ଡ ଋଷି କାଁ ବୋଲିକରି କହୁଛନ୍? କାଁ ବୋଇଲେ? ହୋ ମାର୍କଣ୍ଡ କହିଲେ, ହେ ରଘୁରଣ। କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ମାର୍କଣ୍ଡ କହିଲେ, ଶୁଣ ଶ୍ରୀରାମ, ତୁମେ ଋଷ୍ୟମୁଖ ବନ ଯାବହନ। ଆଚ୍ଛା, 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 ଆଚ୍ଛା। ଆଗୋ ସୁଗ୍ରୀବ ସଙ୍ଗେ ମିତ୍ର ହେବ। ଆର୍ ବାଲିକେ ବିନାଶୀ ସେତୁ ବନ୍ଧ ବାନ୍ଧି, ଆର୍ ଜାନକୀ ଉଦ୍ଧାର କର ରଘୁବୀର, ଜାନକୀ ଉଦ୍ଧାର। ଉଦ୍ଧାର କର। ମାର୍କଣ୍ଡ ଋଷି ସେ ଜାଗାରେ ବୋଇଲେ, ତମେ ଋଷ୍ୟମୁଖ ବନକେ ଯାଅ, ସୁଗ୍ରୀବଙ୍କର ସହିତ ମିତ୍ର ସ୍ଥାପନା କର, ବାଲିକେ ବିନାଶ କର, ସେତୁ ବନ୍ଧ ବାନ୍ଧ, ଆର୍ ତୁମର ଜାନକୀକେ ଉଦ୍ଧାର କରବ ବୋଇଲେ ବାବୁ। ତ ସେ ଜାଗାରେ ଭଗବାନ କେନ୍ତା କଲେ? ଆଗ ସୁଗ୍ରୀବ ସହିତ ମିତ୍ର ହୋଇଲୁ ଗୋ, ସେ ସପ୍ତଶାଳାକୁ ଛେଦିଲୁ। ଆର୍ ସେ ବୃକ୍ଷରେ ଥିଲା ଏକ ଗୋଟି ସର୍ପ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗ ସେ ବୃକ୍ଷରେ ଥିଲା ଗୋ ଏକ ଗୋଟି ସର୍ପ। ଆରେ ଶୁଣ ଏବେ କର୍ଣ୍ଣ ଡେରି ଗୋ ସୁନ୍ଦରୀ, ଶୁଣ ସେ ସର୍ପର ଷ୍ଟୋରି। ସୁଗ୍ରୀବଙ୍କର ସହିତ ମିତ୍ର ସ୍ଥାପନ କଲେ। ତାପରେ ବାବୁ ଯେତେବେଳେ ସେ ସପ୍ତଶାଳାକୁ, ଆଚ୍ଛା, ଆଚ୍ଛା। ମାନେ ସାତଟା ତାଲଗଛ ବାବୁ, ହଁ। ଗୁଟେ ଶରରେ ଯେତେବେଳେ ବିନ୍ଧିଥିଲେ ସବୁ ତାଲଗଛ ଉଡ଼ି ଯାଇଥିଲା ବାବୁ। ପଡ଼ି ଯାଇଥିଲା ତଲେ ବୋଲ। ତ ସେ ଗୁଟେ ଗଛ ଯେନ୍ ସର୍ପଟା ରହୁଥିଲା ବାବୁ, ସେ ସର୍ପ କାଁ ବୋଲୁଛେ? କାଁ ବଏଲା? କାଁ ବଏଲା? ସେ ସର୍ପଟା କହୁଛେ ବାବୁ। କାଁ ବୋଲଛେ? ସେ ସର୍ପ କହିଲା, ହେ ରଘୁରାଣ, ତୁମେ ନିର୍ଦ୍ଦୋଷୀ ଲୋକକୁ ଦିଅ କଷଣ। ଆଚ୍ଛା, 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 ଆଚ୍ଛା। ଆରେ ଯେ ଭୁଲ କରିଛେ ତୁମେ ତାହାକେ କଷ୍ଟ ନାଇଁ ଦେବା। ବେଶ, ବେଶ। ଯେ ତୁମର ଭୁଲ କିଛି ନାଇଁ କରବା। ହଏ, ତାହାକେ ତମେ କଷ୍ଟ ତୁମେ ତାହାକେ କଷ୍ଟ ଦଉଛ କାଁ ବୋଇଲେ? ଆଚ୍ଛା, ଆଚ୍ଛା। ଆଗ ସେ ସର୍ପ କହିଲା, ହେ ରଘୁରାଣ, ତୁମେ ନିର୍ଦ୍ଦୋଷୀ ଲୋକଙ୍କୁ ଦିଅ କଷଣ। ଯେ ସର୍ପଙ୍କୁ କହିଲି ମୁହିଁ, ଆଗ ଦ୍ୱାପର ଯୁଗରେ ଋଣ ତୋର ଛୁଟିବୁ। ଆଚ୍ଛା, ଆଚ୍ଛା, ଆଚ୍ଛା। ହଁ, ଦ୍ୱାପର ଯୁଗରେ ଋଣ ତୋର ଛୁଟିବୁ। ଆରେ କାଳନ୍ଦ୍ରୀରେ ଥିବୁ ରହି ସର୍ପ ଯାଇ, କାଳନ୍ଦ୍ରୀରେ ଥିବୁ ରହି। ସେ ସର୍ପକେ କହିଲେ, ତୁଇ କାଳନ୍ଦ୍ରୀ ହ୍ରଦରେ ଯାଇକରି ଥିବୁ, ଦ୍ୱାପର ଯୁଗରେ ତୋର ଋଣଟା ଛୁଟିବୁ ବୋଇଲେ। ଆଚ୍ଛା, ଆଚ୍ଛା। ଆଗ ପଦ୍ମ ତୋଳି ଯିବି କାଳନ୍ଦ୍ରୀ ଜଲେ, ସେଠାରେ ଧଂସିବୁ ମୋର ପାଦରେ। ଆଗ ତୋର ବିଷ ଲାଗିବ ମତେ, ଆରେ ଭାଇ ବଳରାମ ବିଷ ଝାଡ଼ିଦେବ। ଆଗ ଭାଇ ବଳରାମ ବିଷ ଝାଡ଼ିଦେବ। ହଁ। ଆରେ ଫୁଙ୍କିଣ ଗାରାଡ଼ି ମନ୍ତ୍ରରେ ସଙ୍ଗାତ। ଏଠୁ ଲେଖିଲେ ଗୀତ। ସଖା, ସେ ଜାଗାରେ କହିଥିଲି, ଯେତେବେଳେ ମୁଇଁ ଦ୍ୱାପର ଯୁଗରେ କାଳନ୍ଦ୍ରୀ ହ୍ରଦକେ ପଦ୍ମ ଫୁଲ ତୋଲି ଯିବି, ହଁ। ସେଇ ଜାଗାରେ ମୋର ପାଦରେ ତୁଇ ଦଂଶନ କରବୁ। ଆଚ୍ଛା, ଆଚ୍ଛା। ଆର୍ ତୋର ଋଣଟା ଛୁଟବୁ ବୋଲିକରି କହିଥିଲେ ବାବୁ। ବେଶ, ବେଶ। ହେଲା କି ନି ବୋଲ? ହେଲା। ହେଲା? କାଣା ହେଲା? ଯେନ୍ଟା ପଚରାଲ। ଯେନ୍ଟା ପଚରାଲୁ ହେଟା ହେଲା? ହଁ। ହେଟା ସିନା କହିଦେଲ। ହଁ। ହେଲେ ଫେର୍ ପଚରାମି ହେ କାଲି ସର୍ପର କଥା। ହେ କାଲି ସର୍ପର ହେଲା ବୋଲୁଛ। ହଁ। ଇଟା ଷ୍ଟାର୍ଟିଂ ହେଲା, ଆରମ୍ଭ ହେଲା। ହଁ, ହଁ। ହେ କାଲି ସର୍ପର କଥା ଫେର୍ ପଚରାମି। ଠିକ୍ ଅଛେ। ହେଲା ବୋଲୁଛ। ହେ ରାଧିକା ବୋଲନ୍ତି ବ୍ରଜ ମୋହନ, ଆର୍ କାଳିନ୍ଦୀରେ କାଲି କଳଦଳନ ଯେ କେଉଁ ମାସ କେଉଁ ଦିନ, କେଉଁ ଯେ ନକ୍ଷତ୍ର କହ ଗୋପୀନାଥ, ଆଗ କେଉଁ ଯେ ନକ୍ଷତ୍ର କହ ଗୋପୀନାଥ, ଶୁଣିବାକେ ବଲେ ମନ ନାରାୟଣ ସଭାରେ କହ ବହନ, ସଭାରେ କହ ବହନ ନାରାୟଣ, ସଭାରେ କହ ବହନ। ନନୀ ଲୋ, ଯେତେବେଲେ ବାବୁ କାଲି ଦଳନ କରିଥିଲେ, ହଏ। ନନୀ, କେନ୍ ମାସ ଥିଲା? ହଁ। କେନ୍ ଦିନ ଥିଲା? ହଏ। କେନ୍ ନକ୍ଷତ୍ର ଲାଗିଥିଲା? ହଏ ଲୋ। ଆଉ ବାବୁ କାଲି ଦଳନ କରିଥିଲେ ଯେ କହିଦେବେ। ହେଟା ବି କହିଦେବ। ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆଗୋ ଯେତେବେଲେ କାଲି ଢଞ୍ଚିଲା ତତେ, ହଏ। ଆର୍ ମୋହରେ ପଡ଼ିଲୁ ତୁ କଣ୍ଟାଗ୍ରତେ ଯେ ବିଷ କିଏ ଥିଲା ଝାଡ଼ି। ହଏ। ଆର୍ କହ ତାର ନାମ ଗୋ ବ୍ରଜ ମୋହନ, ଆର୍ କହ ତାର ନାମ ଗୋ ବ୍ରଜ ମୋହନ, ଶୁଣିବେ ଜ୍ଞାନୀ ପଣ୍ଡିତ ହୋ ଅଚ୍ୟୁତ, ଅଏଁଠୁ ଲେଖ ଇ ଗୀତ। ଅଏଁଠୁ ଲେଖ ଇ ଗୀତ ହୋ ଅଚ୍ୟୁତ, ଅଏଁଠୁ ଲେଖ ଇ ଗୀତ। ନନୀ ଲୋ, ଯେତେବେଲେ ବାବୁକେ କାଲି ସର୍ପ ଚାବି ଦେଲା, ହଏ। ବାବୁ ଅଚେତନ ହେଇକିରି ବିଷ ଜାଲରେ ପଡ଼ିଗଲେ। ହଏ ଲୋ। ନନୀ, ହେଲେ କେ ବିଷ ଜାଡ଼ିଥିଲା ଯେ ତାର୍ ନାଁ କେ କହିଦେବେ? ହଁ। ଏଇଟା କେନ୍ ପୁରାଣରେ ଅଛେ? ହେଟା ବି କହବ। ସତ। ହଁ, ହେଟା ବି କହ। ସଖା। କେନ୍ ମାସେ, କାଏଁ ଦିନେ, କେନ୍ ତିଥି ନକ୍ଷତ୍ର ଲାଗିଥିଲା? ଲାଗିଥିଲା। ଆର୍ କାଲି ସର୍ପଟା ତମକୁ ଚାବିଥିଲା ବୋଲୁଛନ୍। ବେଶ, ବେଶ, କିଏ ବିଷ ଝାରିଥିଲା ବୋଲୁଛନ୍। ତାର୍ ନାଁଟା କହେବ ବୋଲୁଛନ୍। ବୋଲୁଛନ୍, ବେଶ, ବେଶ। ବେଲେ କହେମା? କହିଦିଅ। ଗୁଲା, ଗୁଲା। ଇଟା କାଲି ଦଳନର କଥା। ଇଟା କାଲି ଦଳନର କଥା ଗୋ ମାଇ, ମନେ ରଖିଥା ଗୋ ମାଇ, ସୋର ରଖିଥା। ଇଟା କାଲି ଦଳନର କଥା, ଇଟା କାଲି ଦଳନର କଥା ଗୋ ମାଇ, ସୋର ରଖିଥା ଗୋ ମାଇ, ମନେ ରଖିଥା। ଆଷାଢ଼ ମାସର ମାଇ ଶୁକ୍ଲା ଅଷ୍ଟମୀ ଅଟଇ ଗୋ, ଶୁକ୍ଲା ଅଷ୍ଟମୀ ଅଟଇ। ଆଷାଢ଼ ମାସର ମାଇ ଶୁକ୍ଲା ଅଷ୍ଟମୀ ଅଟଇ ଗୋ, ଶୁକ୍ଲା ଅଷ୍ଟମୀ ଅଟଇ। ଇଟା ଅଟେ ଅର୍କ ବାରର କଥା, ଇଟା ଅଟେ ଅର୍କ ବାରର କଥା ଗୋ ମାଇ, ସୋର ରଖିଥା ଗୋ ମାଇ, ମନେ ରଖିଥା। ସେ ସମୟକେ ଆଷାଢ଼ ମାସ ହେଇଥିଲା, ହଁ, ହଁ। ଶୁକ୍ଲା ଅଷ୍ଟମୀ ଲାଗିଥିଲା, ଆଚ୍ଛା, ଆଚ୍ଛା। ଅର୍କ ବାର ହୋଇଥିଲା। ନନୀ ଲୋ, ଅର୍କ ବାର ବେଲେ କେଁ ବାର ବଲ? ହଏ। ଅର୍କ ବାର ବେଲେ ହେନେ ଯା, ଅର୍କ ବାର ବେଲେ କେଁ ବାର ଯେ କହ ବଲ? ନାଇଁ ହେଇପାରେ। ଅର୍କ ବାର ବେଲେ ହଉଛେ ରବିବାର। ଆଚ୍ଛା, ଆଚ୍ଛା। ରବିବାର ଦିନ ହେଇଥିଲା। ରବିବାର ବଲ। ହଁ, ହଁ। ହଏ। ଆଗ ମୃଗା ଯେ ନକ୍ଷତ୍ର ପୁଣ ଲାଗି ରହିଥିଲା ଧନ ଗୋ, ଲାଗି ରହିଥିଲା ଧନ। ମୃଗା ଯେ ନକ୍ଷତ୍ର ପୁଣ ଲାଗି ରହିଥିଲା ଧନ ଗୋ, ଲାଗି ରହିଥିଲା ଧନ। ଥିଲା ମିଥୁନ ସଂକ୍ରାନ୍ତି ପକ୍କା, ଥିଲା ମିଥୁନ ସଂକ୍ରାନ୍ତି ପକ୍କା ଗୋ ମାଇ। ସୋର କରୁଥା ଗୋ ମାଇ, ମନେ ରଖୁଥା। ମୃଗା ନକ୍ଷତ୍ର ଲାଗିଥିଲା ଆର୍ ମିଥୁନ ସଂକ୍ରାନ୍ତି ମଧ୍ୟ ଲାଗିଥିଲା ବାବୁ। ତ ଇ ସମୟକେ କାଣା ହେଇଛେ? ଆଗ କାଲନ୍ଦ୍ରୀରେ ପଶି ପୁଣ କାଲିକେ କଲି ଦଳନ ଗୋ, କାଲିକେ କଲି ଦଳନ। କାଳନ୍ଦ୍ରୀରେ ପଶି ପୁଣ କାଲିକେ କଲି ଦଳନ ମୁଇଁ, କାଲିକେ କଲି ଦଳନ। ତହିଁ ଘଟିଗଲା ଯେନ୍ କଥା, ତହିଁ ବହି ଘଟିଗଲା ଯେନ୍ କଥା ଗୋ ମାଇ, ସେ ରଖିଥା ଗୋ ମାଇ, ମନେ ରଖିଥା। ସଖା, କାଳନ୍ଦୀରେ ପଶି ପୁଣା କାଲିକେ କଲି ଦଳନ। କାଲି ଦଳନ କଲା ବେଲେ ଯେନ୍ ଘଟଣାଟା ଘଟିଗଲା, ଆଗୋ ଗୋପସୁତ ମାନେ ଗଲେ ନନ୍ଦ ରାଜାଙ୍କୁ କହିଲେ ଗୋ, ନନ୍ଦ ରାଜାଙ୍କୁ କହିଲେ। ଗୋପସୁତ ମାନେ ଗଲେ ନନ୍ଦ ରାଜାଙ୍କୁ କହିଲେ ଗୋ, ନନ୍ଦ ରାଜାଙ୍କୁ କହିଲେ। ଶୁଣି କାନ୍ଦିଲେ ଯଶୋଦା ମାତା, ଶୁଣି କାନ୍ଦିଲେ ଯଶୋଦା ମାତା ଗୋ ମାଇ, ସେ ରଖିଥା ଗୋ ମାଇ, ମନେ ରଖିଥା। ସଖା, ତାପରେ କେନ୍ତା ହେଇଛେ? କେନ୍ତା ହେଇଛେ ରେ ମା? ଆଗ କାନ୍ଦି କାନ୍ଦି ମାତା ଜାଣ ତକ୍ଷଣ ମିଲିଲେ ପୁଣ ଗୋ ସଙ୍ଗେ ଧରି ବଲରାମ। କାନ୍ଦି କାନ୍ଦି ମାତା ପୁଣ ତକ୍ଷଣ ମିଲିଲେ ଜାଣ ଗୋ ସଙ୍ଗେ ଘେନି ବଲରାମ। ଆରେ କାଳନ୍ଦୀରେ ଜଗତ କରତା, କାଳନ୍ଦୀରେ ଜଗତ କରତା ଗୋ ମାଇ, ସେ ରଖିଥା ଗୋ ମାଇ, ମନେ ରଖିଥା। ସଖା, ଆଗ କାଳିଆ ଧଂସନ୍ତେ ପୁଣ ମୋହ ହେଲେ ନାରାୟଣ ଗୋ, ମୋହ ହେଲେ ନାରାୟଣ। କାଳିଆ ଧଂସନ୍ତେ ପୁଣ ମୋହ ହେଲେ ନାରାୟଣ ଗୋ, ମୋହ ହେଲେ ନାରାୟଣ। ବଲରାମ ଜାଣିଲେ ଏ କଥା, ବଲରାମ ଜାଣିଲେ ଏ କଥା ଗୋ ମାଇ, ସେ ରଖିଥା ଗୋ ମାଇ, ମନେ ରଖିଥା। ଯେତେବେଲେ ବଲରାମ ଜାନି ପକାଲେ ବାବୁ ଯେ କାଲି ସର୍ପ ଚାବି ଦେଲାନ ବୋଲିକରି, ତ ବିଷଟା କିଏ ଝାଡ଼ିଥିଲା ତାର ନାଁ କହେବ ବୋଲିଥିଲେ। ଆଗ ଗାରାଡ଼ି ମନ୍ତ୍ର ପଢ଼ିଣା ଫୁଙ୍କିଲେ ସେ ବଲରାମ ଗୋ, ଫୁଙ୍କିଲେ ସେ ବଲରାମ। ଗାରାଡ଼ି ମନ୍ତ୍ର ପଢ଼ିଣା ଫୁଙ୍କିଲେ ସେ ବଲରାମ ଗୋ, ଫୁଙ୍କିଲେ ସେ ବଲରାମ। ଘଡ଼ିକରେ ପାଇଗଲି ଚେତା, ଘଡ଼ିକରେ ପାଇଗଲି ଚେତା ଗୋ ମାଇ, ମନେ ରଖିଥା ଗୋ ମାଇ, ସୋର କରୁଥା। ସଖା, ଯେତେବେଲେ ବଲରାମ ଗାରାଡ଼ି ମନ୍ତ୍ର ପଢ଼ିକରି ଫୁକିଦେଲେ, ଘଡ଼ିକରେ ମୁଇଁ ଚେତା ପାଇଗଲି। ଆଗ ଚେତା ପାଇଲେ ମୋହନ, କାଳିଆ ଭୟ କରିଣ ଗୋ, କାଳିଆ ଭୟ କରିଣ। ଚେତା ପାଇଲେ ମୋହନ କାଳିଆ ଭୟ କରିଣ ଗୋ, କାଳିଆ ଭୟ କରିଣ। କୃଷ୍ଣ ପାଦେ ନୁଆଇଲା ମଥା, କୃଷ୍ଣ ପାଦେ ନୁଆଇଲା ମଥା ଗୋ ମାଇ। ସୁରକ୍ଷିତା ଗୋ ମାଉସୀ, ମନେ ରଖିଥା। ସଖା, ତାପରେ କେନ୍ତା କଲା? ଆଗୋ ଶରଣ ପଶିଲା ଯାଇ, ଦୟା କଲେ ଭାବଗ୍ରାହୀ ଗୋ, ଦୟା କଲେ ଭାବଗ୍ରାହୀ। ଶରଣ ପଶିଲା ଯାଇ, ଦୟା କଲେ ଭାବଗ୍ରାହୀ ଗୋ, ଦୟା କଲେ ଭାବଗ୍ରାହୀ। ଗୀତ ଲେଖିଛେ କିରଟିର ବେଟା, ଏଠୁ ଲେଖିଛେ କିରଟିର ବେଟା ଗୋ ମାଇ। ସୁରକ୍ଷିତା ଗୋ ମାଇ, ମନେ ରଖିଥା। ନାଇଁ ରଖୁ, ନାଇଁ ରଖୁ, ନାଇଁ ରଖୁ। ସଖା, ଇଟା ହରିବଂଶ ଗ୍ରନ୍ଥରେ ପ୍ରମାଣ ଅଛେ। ହେଲା କି ନାଇଁ ବୋଲ? ହେଲା। ହେଲା? ନାଇଁ ହେଲା। କାଣା ହେଲା? କିଛି ନାଇଁ। ଯେନ୍ଟା ପଚରାଇଥିଲ। ଯେନ୍ଟା ପଚରାଥିଲୁ ସେଟା କହିଦେଲ। ହଁ, ହେନ୍ତା ହେଲା, କହ। ହେ କାଲି ସର୍ପର କଥା ଫେର୍ ପଚରାମି। ଫେର୍ ପଚରାମୁ। ହେଲା ବୋଲୁଛ, କହି ନ ଜାଣିଣ ନିଜର ଭାଷା, ଛୁଚା ଛୁଚା ହେଉଛୁ ଲୋକ ହସା। ଜଣେ ମୂର୍ଖ ଆସି କରୁ ବିବାଦ, ଅନେଇଥା ଦେଉଛି ତୋର ପଦରେ ପଦର ମର୍ମ କହିବୁ। ନ କହି ପାରିଲେ ଇ ସଭା ମଧ୍ୟରେ ଡ୍ରେସ ପଟା ଖୋଲି କରି ପଲାବ। ହେଲା ବୋଲୁଛ? ଆମେ ପଲାମୁ ଡ୍ରେସ ପଟା ଖୋଲି। ହଁ, ତମେ ପଲାବ, ହେ ଡ୍ରେସ ଆରେ ପଟା। ଡ୍ରେସ ପଟା ଖୋଲବାର କଥା ନାଇଁ କହବ। କାଁ ହେଲା ଯେ? ଛୁଆ ବେଲେ ମୋର ମା ମତେ ଦେଖିଥିଲେ ଯେ ମୂର୍ଚ୍ଛା ହେଇକରି ପଡ଼ି ଯାଇଥିଲା। ହଏ। ତୁମେ ଯଦି ହେନ୍ତା ଦେଖିଦେବ ବୋଲେ କାଣା ହେଇଯିବ ଯେ କିଏ ଜାନେ? ହେ ସବୁ ଖୁଲବାର ଯିବ ଇନ। ତ୍ରିନାଥ କୃଷ୍ଣ ହେଲା। ତୁମେ ସେ ସମ୍ପୂର୍ଣ୍ଣ ନାଗ। ହଁ। ଆସୁ ତ ଦେଖମା। ଜୟ ଜୟ ନାରାୟଣ ଜଗତ କରତା। ଆର ବୁଝାଇଣ ମତେ ଗୋ କାଲନ୍ଦୀର କଥା। ଯେତେବେଲେ ବିଷ ଜାଲେ ହେଲ ଚେତନ, କିଏ ବିଷ ଝାରିଥିଲା ଗୋ ବ୍ରଜମୋହନ? ନନୀ ଲୋ, ବିଷ ତ ବଲରାମ ଝାଡଲା ବୋଲିକରି କହିଦେଲେ। ହଏ। ହେଲେ ଆଗକେ କାଣା ହେଇଛେ ଜାନିଛ? କାଣା ହେଇଛେ? ଆର୍ କହିଦେବ ବାବୁ ମତେ ଗୋ ସେ ମନ୍ତ୍ରର ନାମ। ଅଏଁଠୁ ବୋଲୁଛେ ଦେବ ଶାସ୍ତ୍ରରେ ପ୍ରମାଣ। ନନୀ ଲୋ। ବିଷ ତ ବଲରାମ ଝାଡଲା ବୋଲିକରି କହିଦେଲେ। ହଏ ଲୋ। ହେଲେ କେନ୍ ମନ୍ତ୍ରରେ ବିଷ ଝାଡଲା ଯେ? ହଏ। ସେ ମନ୍ତ୍ରର ନାଁ କହିଦେବେ। ହଁ। ଆଉ ଇଟା କେନ୍ ପୁରାଣ ଥି ଅଛେ? ସବୁ କହେବେ। ଆସ ତ। ହେଟା କହ ଗୁଟେ ଗୁଟେ କରି। ହଁ? ହେ ପୁରାଣିନୁ ନା ଚଲ ବଲ। ଯେନ୍ ପୁରାଣଟା ପଚରା ହେଇଛେ। ଠିକ୍ ଅଛେ। ଶୁନୁ ତ ହେନ୍ତା ହେଲେ। ହଁ, ଶୁଣୁଛେ। ଆଗୋ ଶୁଣ ଶୁଣ ରାଧା ମାଇ, ଶୁଣ ଦେଇ ମନ। ଆର୍ ଯାହା ପଚାରିବ ପଚରିଛ ମତେ କର ଗୋ ଶ୍ରବଣ। ଆଗୋ ଯେତେବେଲେ ବିଶ୍ୱ ଜାଳେ ପ୍ରଭୁ ଅଚେତନ। ଆର୍ ଦୁର୍ବାସା ଋଷି ମିଲିଲେ ଯାଇ ଗୋ ବହନ। ଯେତେବେଲେ କୃଷ୍ଣ ଭଗବାନ ବିଶ୍ୱ ଜାଳରେ ଅଚେତନ ହୋଇଗଲେ, ପ୍ରଥମରେ ଦୁର୍ବାସା ଋଷି ପହଞ୍ଚିଥିଲେ ବାବୁ। ତାପରେ କେନ୍ତା ଅଛେ? ଆଗୋ କୃପାଚାର୍ଯ୍ୟ, ବିଭାଣ୍ଡକ, ବୈଶମ୍ପାୟନ। ଆର୍ ଭୃଗୁ ଯେ ଭାର୍ଗବ ମାଏ ସୁମନ୍ତ ଗୋପଣ। ସଖା, ଦୁର୍ବାସା ଋଷି ପ୍ରଥମରେ ଯାଇଛନ୍, କୃପାଚାର୍ଯ୍ୟ, ବିଭାଣ୍ଡକ, ବୈଶମ୍ପାୟନ, ଭୃଗୁ, ଭାର୍ଗବ, ସୁମନ୍ତ। ଏନ୍ତା କରି ଯେନ୍ ସାତ ଜଣ ଋଷି ପଲେଇ ଯାଇଛନ୍ ବାବୁ, କାଁ ବୋଲିକରି ବୁଝଉଛନ୍? ଆଗୋ ବଳରାମଙ୍କ ଆଗରେ ବୁଝାଇ କହନ୍ତି ଯେ ତୁମେ ପୂର୍ବ କଥା ପାସୋରିଲ ରେବତୀର ପତି। ତୁମେ ପୂର୍ବର କଥାକେ କେନ୍ତା କରି ପାସରି ଦଉଛ? ଶୁଣୁଥ ବୋଲୁଛନ୍ ବାବୁ। ଆର୍ ସେନେ ସେ ଋଷିମାନେ କାଁ ବୋଲିକରି କହୁଛନ୍? ଆଗୋ ପୂର୍ବେ ଯେବେ ଶିବ ମାଇ ଗୋ ବିଷ ଭକ୍ଷିଥିଲେ, ଆର୍ କୁଶକେତୁ ବ୍ରହ୍ମ ବିଷ ଝାଡ଼ିଣ ଯେ ଥିଲେ। ଆଗୋ ନଳକୁ ଯେ କାଳ ବନେ ସର୍ପ ଯେ ଧଂସିଲା। ଆଚ୍ଛା। ଗାରାଡ଼ି ମନ୍ତ୍ର ସୁମରି ଜୀବନ ବଞ୍ଚିଲା। ଆଗୋ ପୁଣି ସୁମି ବୃକ୍ଷ ମୂଳେ ଉତ୍ତରାକୁ ପୁଣ। ଆର୍ ଶୋଷକ ସର୍ପ ଧଂସିଲା ଗୋ ନାରୀ ରତନ। ବାବୁ, ତ ଯେତେବେଲେ ସେ ଉତ୍ତରାକେ ମଧ୍ୟ ଶୋଷକ ସର୍ପ ଦଂଶନ କରିଦେଇଛେ, ଆଗୋ ଅର୍ଜୁନ ଗାରାଡ଼ି ମନ୍ତ୍ରେ ଜୀବନ ରଖିଲେ। ଆରେ ବିରାଟ ପର୍ବ ପଢ଼ିବ ଅବିଶ୍ୱାସ ଥିଲେ। ଇ ସବୁ କଥା ଯେତେବେଲେ ସେ ଋଷିମାନେ କହିଦେଲେ, ସେ ବଳରାମ ବାବୁ, ଆଗୋ ବାବୁ, ଆଗୋ ଗାରାଡ଼ି ମନ୍ତ୍ର ପଢ଼ିଣ ରେବତୀର ପତି। ଆର୍ ସେହିଠାରେ ମୋର ବିଷ ଝାଡ଼ିଲେ ଝଟତି। ସଖା, ତ ସେ ମନ୍ତ୍ରଟା କାଏଁ ନା ବୋଲିଥିଲେ? ତ ସେ ମନ୍ତ୍ରଟା ହଉଛେ ଗାରାଡ଼ି ମନ୍ତ୍ର। ସେଇ ଗାରାଡ଼ି ମନ୍ତ୍ରକେ ପଢ଼ିକରି ସେ ରେବତୀର ପତି ବଳରାମ ସେଇ ଜାଗାରେ ମୋର ବିଷକେ ଝାଡ଼ିଥିଲେ। ଆଗୋ ଯଦି ଅବିଶ୍ୱାସ କର ଆଗୋ ରାଧା ମାଇ, ଆରେ ହରିବଂଶକୁ ଦେଖିବ ଅଏଁଠୁ କହଇ। ସଖା, ଏବେ ହେଲା କେଁ ପଚର ମାଇ ଘରକୁ? ଇହାଦେ ହେଲା। ହେଲା? ତମେ ଖାଲି ହେଲା ହେଲା ବୋଲୁଛ। କାଣା ହେଲା? କେତେବେଲେ ନାଇଁ ହେବା? ଯେନ୍ଟା ମାନେ ପଚରଉଛ। ଗୁଟେ ଗୁଟେ କରି ସବୁ କିଛି ପଚରାମି, ହେଲା ବୋଲୁଛ। କେନ୍ତା ହେଲା? ହେ କାଲି ସର୍ପର କଥା ଫେର୍ ପଚରାମି, ହେଲା ବୋଲୁଛ। ସେ ତୁମରଟା ପିଆଜ ଭଲିଆ ପୁରପୁର କରି, ପୁରପୁର କରି ବାହାରୁଥିସି। ହଁ, ଗୁଟେ ଗୁଟେ କରି ସବୁ କିଛି ପଚରାମି ବୋଲି ଯେ। ସେମିତି ରେ ପିଲା ଲମିଛେ ନ। ହଁ। ସ୍ୱଭାବେ ତେନ୍ତୁଲି ବଙ୍କା, ଚନ୍ଦ୍ର ବଙ୍କା ଦିନେ ଦିନେ। ଗୁଣ ଦେଲେ ଧନୁର୍ ବଙ୍କା, ଇ ମୂର୍ଖ ବଙ୍କା ସବୁଦିନେ। ଖାଲି ହେଲା ବୋଲୁଛ, ହେ କାଲି ସର୍ପର କଥା ଫେର୍ ପଚରାମି। ସଖା, ହେତେଲେ କାଁ ବୋଲସନ୍? କାଁ ବୋଲସନ୍? ସ୍ତ୍ରୀଞ୍ଚ ପୁଂସଶ୍ଚ ନୈବ ତୁଲ୍ୟଃ କଦାଚନ ପୁଂସଃ ପରିତଃ ଘୂର୍ଣ୍ଣୟନ୍ତି। ଛାଡ଼! ସ୍ତ୍ରୀ ଗଚ୍ଛତାଂ ପଥେ ସର୍ବାଙ୍ଗ କଲ୍ୟାଣତଃ। ଆଚ୍ଛା, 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 ଆଚ୍ଛା। ପୁରୁଷ ସଙ୍ଗରେ ନାରୀ କେବେ ନୁହେଁ ତେଳ। ବାସ୍। ଗଙ୍ଗା ପରି ହୋଇବ କି କୂଅର ଯେ ଜଳ? ବିଲକୁଲ ନାଇଁ ହେଇପାରେ। ପୁରୁଷ ଅଟଇ ଜାଣ ଜଗତ ନିର୍ମାଣୀ। ହେ! ନାୟିକା ଅଟଇ ପୁଂସ ପାଦ ଚାକିରିଣୀ। ବାସ୍। ତୁମେ କେବେ ବି ଆମର ସାଙ୍ଗେ ସମାନ ହେଇ ନାଇଁ ପାର। ନନିଲା, ମାହାଜି ଲକ୍ଷ୍ମୀ, ମାହାଜି ଦୁର୍ଗା, ମାହାଜି ମହାକାଳୀ। ହଏ। ଇ ମାହାଜି ମାନଙ୍କର ଠାନେ ନାଇଁ ହେବ ଚାହଲି। ହଏ। ମାହାଜି ମାନେ ଦୁନିଆ ଦେସନ୍ ଜାଲି। ମାହାଜି ମାନକୁ ମୋର୍ ନାଇଁ ବଲବ। ହଁ। ହେତି ଲାଗି ମୋଦି ସରକାର ମାହାଜିକୁ ଆଁକ୍ କରିଛେ, ମୁନୁଷ ମାନକୁ ଉପଦ କରିଛେ। ହେ ତୁମର ଗୁଟେ ଚଲନ ଲାଗି ବଲି କରି। ଆଗେ କଲା ଯେ। ବେଶ। ହେ ଚୁଇଲ ଫୁକାଲେ କହେବ। ନନିଲା। ହେ କାଲି ସର୍ପର କଥା ଫେର୍ ପଚରାମି। ଠିକ ଅଛି। ହେ ରାଧିକା ବୋଲନ୍ତି ବ୍ରଜ ମୋହନ, କାଲିନ୍ଦିରେ କାଲି କଳଦଳନ ଯେ ସଭାରେ କହେବ ମତେ। ଆର୍ କେତେ ଗୋଟି ସର୍ପ ତାର ସୈନ୍ୟ ଥିଲେ, ତାଙ୍କର ନାଁ କହିବ ତୁରିତ ଅଚ୍ୟୁତ, ଏଠୁ ଲେଖିଲେ ଗୀତ, ଏଠୁ ଲେଖିଲେ ଗୀତ ଅଚ୍ୟୁତ, ଏଠୁ ଲେଖିଲେ ଗୀତ। ନନିଲା, ସେ କାଲି ସର୍ପର ସୈନ୍ୟମାନେ କେତେଟା ଥିଲେ ଯେ? ହଏ। ତାଙ୍କର ନାଁ ମାନେ କେଁ କେଁ ନାଁ ଯେ କହିଦେବେ? ହେଟା ବି କହିଦେବ। ଆଉ ଇଟା କେନ୍ ପୁରାଣରେ ଅଛେ? ହଁ। ପତ୍ରେ ଆସ ତ। ହେଟା ବି କହ। ହଁ। ପତା ଚମକଉଛି। ଆ? ଆମକୁ ମିଉଁ କରୁଛନ୍ ନାଇଁ କେଁ? ବିଲେଇ ନି ବଲବୁ। ବିଲେଇ ବଏଲେ। ତ ସଖା, ମାଇ ଘରେ କାଁ ବୋଇଲେ ଜାଣିଛ? ସେ କାଲି ସର୍ପର ତାର ସୈନ୍ୟ କେତେ ଥିଲେ? ତାଙ୍କର ନାଁ ମାନେ କାଁ କାଁ ନାଁ ବୋଲୁଛନ୍? ଯେ ଜାନିଛ ବେଲେ କହିଦିଅ ନି ଯେ। ରେ ବା, ତୋର ଏନ୍ତା ହେ ବାଡ଼ିଟେ ଧରତି ଆର୍ କିନେରା ଅଛି। ଠିକ ଅଛେ, ଶୁନୁଥ ବେଲେ ମାଇ ଘରକେ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗଲାର ହାର, ସର୍ପଙ୍କ ନାମ ମତେ ପଚାରିଲ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଗଲାର ହାର, ସର୍ପଙ୍କ ନାମ ମତେ ପଚାରିଲ। ଆଗୋ ଶୁଣ ଶୁଣ ଚାନ୍ଦ ମୁହିଁ, ଆରେ 11ଟା ସର୍ପ ତାର ସଙ୍ଗତରେ ଥିଲେ। ଆଗୋ 11ଟା ସର୍ପ ତାର ସଙ୍ଗତରେ ଥିଲେ। ସଭାରେ କହୁଛି ମୁହିଁ ରାଧା ମାଇ। ସଭାରେ କହୁଛି ମୁହିଁ। ସଖା, ସେ କାଲି ନାଗର ସାଙ୍ଗେ 11ଟା ସର୍ପ ଥିଲେ ବାବୁ। ତ ତାଙ୍କର ନାଁ ମାନେ କହେବାକେ ପଡ଼ବା। ଆଗୋ କୁଟକ ମହାପଦ୍ମଟି ଜାଣ, ଶଙ୍ଖ କାଳନାଳା ସର୍ପ ମିଶିଣ, ପାଞ୍ଚ ଗୋଟି ହେଲେ ଜାଣ, ପ୍ରାଣଧନ। ଆମେ ତା ଆବର କହୁଛୁ ଶୁଣ। ଆଗୋ କୁଣ୍ଡଲୀ କପାଲି ଗୋ ପ୍ରାଣଧନ, କଣ୍ଠନାଦ କଣ୍ଠ ବଲ ମିଶିଣ, ନଅ ଗୋଟି ହେଲେ ଜାଣ ସଜନୀ ଗୋ। ତମେ ଶୁଣ ଦେଇ ମନ କର୍ଣ୍ଣ। ଆଗୋ କୃପିଲାତ କଳ୍ପ କଳ୍ପାନ୍ତ ଜାଣ, କାଲିଆ ନାଗଟି ଅଟେ ପ୍ରଧାନ, ଆଗୋ ହରିବଂଶରେ ପ୍ରମାଣ। ଛାଡ଼! ସଖା, ଆଗୋ ହରିବଂଶରେ ପ୍ରମାଣ, ହେ ପ୍ରାଣଧନ। ଏଟା ଅଏଁଠୁ କଲେ ରଚନ। ସଖା, ହରିବଂଶରେ ପ୍ରମାଣ ଅଛି। ଯଦି ନାଇଁ ଜାନବ, ଯଦି ନାଇଁ ଖୁଜି ପାରବ, ସିଧା ଛକର ମାଲ ଆମର ଅଏଁଠୁ ଗୁରୁ ନିକେ ଯିବ। ଖୁଜବାର ପଚରାବ। ତାହାକୁ ପଚରାବ। ହେଲା କି ନାଇଁ ବୋଲ? ହେଲା। ହେଲା ବୋଲଛ। ହେ କାଲି ସର୍ପର କଥା ଫେର ପଚରାମି। କାଣା ହେଇଛି? କିଛି ନାଇଁ ହେବାର ତାଲି। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଭକତର ବେଦନା ତମକୁ କେଁ ଅଜଣା, ଭକତର ବେଦନା ତମକୁ କେଁ ଅଜଣା, ତାହା ଶୁଣିଥିବି କର୍ଣ୍ଣ ପଥେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ବିନତା ନନ୍ଦନ ଗରୁଡ଼ ଯେ ପୁଣ, ବିନତା ନନ୍ଦନ ଗରୁଡ଼ ଯେ ପୁଣ, ନ ଯାଏ କାଲନ୍ଦ୍ରୀ ସତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ନନିଲ, ସେ ଗରୁଡ଼ ପକ୍ଷୀ। ହଏ। କାଏଁ ହେଲା ଯେ କାଲନ୍ଦ୍ରୀ ହତକେ ନାଇଁ ଯାଏ ବାବୁ କହିଦେବେ। ହେଟା ବି କହିଦେବ। ଆଗକେ କାଣା ହେଇଛେ ଜାନିଛ? କେନ୍ତା ହେଇଛେ? କିଏ ଦେଲା ଶାପ ଆହୋ ଜଗନ୍ନାଥ, କିଏ ଦେଲା ଶାପ ଆହୋ ଜଗନ୍ନାଥ, ସଂଶୟ ଲାଗୁଛି ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ନନିଲା, କିଏ ଶାପ ଦେଇଥିଲା ଯେ କାଲନ୍ଦ୍ରୀ ହତକେ ନାଇଁ ଯାଏ ବାବୁ କହିଦେବେ। ହଏ। ନନି, ପୁରାଣେ ପ୍ରମାଣ କର ବାପ ଧନ, ପୁରାଣେ ପ୍ରମାଣ କର ବାପ ଧନ, ମୂର୍ଖ ଅଧମ ଅଏଠୁ ଲେଖଇ ଗୀତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଦୀନ ବାନ୍ଧବ ହୋ, କଥାଟେ କହେବ ମତେ। ଇଟା କେନ୍ ପୁରାଣରେ ଅଛେ? ହଏ। ପତ୍ରେ ଆସ ତ। ଇଟା କହ। ଇଟା କହେଲେ ଘରକେ ଢୁକାବ। ଆମର ମନ କିଏ ଗଲେ? ନାଇଁ, ନାଇଁ, କବାଟଟା ଖୁଲବ କେଁ? ନାଇଁ ଖୁଲୁ। ଯଦି ନାଇଁ ଖୁଲବ ବୋଲେ ଟିକେ କେରେଇ। ନାଇଁ ବି କେରଉଁ। କାଣା ଆଜି? ଟିକେ କେରେଇ। ତୁମର ମନେ? ମାଛି ହେମା ଢୁକି ଯିମୁ। ଠିକ୍ ଅଛେ ସଖା। ମାଛି ହେମା ଢୁକି ଯିବା। ଆଗୋ ଶୁଣ ଶୁଣ ପ୍ରାଣଧନ, ଶୁଣ ରାଧା ମାଇ। ଆର୍ ଯାହା ପଚରିଛ ମତେ କହିବି ବୁଝାଇ। ସଖା, ତ କାଣା ହେଇଛେ ଜାନିଛ? ଆଗୋ ଦେବତାଙ୍କର କଥା ମାନି ସବୁ ନାଗମାନ। ଆର୍ ପ୍ରତ୍ୟେକ ବର୍ଷ କରନ୍ତି ଗରୁଡ଼ ପୂଜନ। ସଖା, ଦେବତା ମାନଙ୍କର କଥା ମାନିକରି ସବୁ ନାଗମାନେ ଗରୁଡ଼କେ ପୂଜା କରସନ୍ ପ୍ରତ୍ୟେକ ବର୍ଷ ବାବୁ। ଆଗୋ କାର୍ତ୍ତିକ ପୂର୍ଣ୍ଣିମା ଦିନ ଆଗୋ ରାଧା ମାଇ, ଆରେ ଗରୁଡ଼କୁ ନାଗ ପୂଜା କରନ୍ତି ଗୋ ଯାଇ। କାର୍ତ୍ତିକ ପୂର୍ଣ୍ଣିମା ଦିନେ ସେ ଗରୁଡ଼କେ ନାଗ ପୂଜା ପ୍ରତ୍ୟେକ ବର୍ଷେ କରସନ୍ ବାବୁ। ତ ଦିନେ କାଣା ହେଇଛେ? ହେଲେ ସେ କାଳିଆ ନାଗ ନାସ୍ତି କଲା ମାଇ। ଆର୍ ସବୁ ପୂଜା ଦ୍ରବ୍ୟ ମାଇ ଗୋ ଖାଇଲା କ ଯାଇ। ତୁମେ ଯେ ଗଲେ ପୂଜା କରି ଯାଅ ବୋଲା, ଆର୍ ସେ କାଲିଆ ନାଗ ନେଇ ଗଲା, ଆର୍ ଯେନ୍ ପୂଜା ଦ୍ରବ୍ୟ ମାନେ ରଖିଥିଲେ, ସମସ୍ତଙ୍କୁ ଡରେଇ କରି ସେ ପୂଜା ଦ୍ରବ୍ୟକେ ଖାଇଦେଲା ବାବୁ। ଆଗୋ ତାହା ଦେଖି ଗରୁଡ଼ ଯେ କ୍ରୋଧ ଭର ହେଲେ। ଆର୍ ସବୁ ନାଗ ମାନ ଯାଇ ପାତାଲେ ଲୁକିଲେ। ଆରେ ହେଲେ ସେ କାଲିଆ ନାଗ ରହିଲା ଗୋ ମାଇ। ଗରୁଡ଼ ଡର ପଶିଲା ଯମୁନାରେ ଯାଇ। ସଖା, ସବୁ ନାଗମାନେ ପାତାଲେ ଲୁକିଦେଲେ, ଆର୍ କାଲିଆ ନାଗ ଯମୁନାରେ ପଶିଗଲା ବାବୁ। ତ ଇ ସମୟ କାଣା ହେଇଛେ? ଆଗୋ ଏକ ଦିନେ ଯମୁନାରେ ସେ ସୁରଭି ଋଷି ଆର୍ ସ୍ନାନ କରୁଥିଲା ବେଲେ ଶୁଣ ବିଦୁମୁଖୀ। ତ ଦିନେ ସୁରଭି ଋଷି ଯେତେବେଲେ ଯମୁନାକେ ସ୍ନାନ ସାରି ଯାଇଛନ୍, ଇ ସମୟ କାଣା ହେଇଛେ? ଆଗ ଗରୁଡ଼ ଯେ ଝାମ୍ପ ଦେଇ ମାଛ ନେଉଥିଲା। ଆର୍ ଅଧା ସ୍ୱର୍ଗରୁ ସେ ମାଛ ଖସି ପଡୁଥିଲା। ତ ଗରୁଡ଼ ପକ୍ଷୀ ବାବୁ ଝାମ୍ପ ଦେଇକରି ଗୁଟେ ମାଛକେ ଧରିକରି ଯେତେବେଲେ ଉଡ଼ି ଯାଉଥିଲା, ସେ ମାଛଟା ଅଧା ସ୍ୱର୍ଗରୁ ଯେତେବେଲେ ଖସି ପଡୁଛେ, ଆଗୋ ପୁଣି ଝାମ୍ପ ଦେବା ବେଲେ ଆଗୋ ରାଧା ମାଇ। ଆର୍ ଶାପ ଦେଇଛନ୍ତି ଋଷି କହିଲି ବୁଝାଇ। ପୁଣି ଯେତେବେଲେ ଝାମ୍ପ ଦଉଥିଲା, ସେ ସମୟକେ ସୁରଭି ଋଷି ଶାପ ଦେଇଥିଲେ ବାବୁ। ସେଥିର୍ଲାଗି ବୋଲି ସେ ଗରୁଡ଼ ପକ୍ଷୀ ସେ କାଳନ୍ଦୀ ହ୍ରଦକେ ନାଇଁ ଯାଏ ବାବୁ। ହଏ। ଆଗୋ ଯଦି ଅବିଶ୍ୱାସ ଅଛି, ଆଗୋ ପ୍ରାଣ ଧନ। ଆର୍ ବ୍ରହ୍ମ ବୈବର୍ତ୍ତ ପଢ଼ିବ ଗୋ ଅଏଁଠୁ ରଚନ। ସଖା, ଏବେ ହେଲା କି ନି ପଚର ମାଇ ଘରକୁ? ଇହାଦେ ହେଲା। ବ୍ରହ୍ମ ବିବର୍ତ୍ତ ପୁରାଣର ଏଇଟା 80 ପୃଷ୍ଠାରେ ପ୍ରମାଣ ଅଛି ବୋଲିକରି କହ। କେତେବେଲେ ବି ନି ହୁଏ। ନନିଲା। ମା, ହେଲାନ ଯେ। 3 ବଜାନୁ ଆସ୍ଲନ। ହଏ। ଘରକେ ଯ ଯନ। ଘରେ ତୁମର ମା ପାନୁରୁ ଥିବେ ବଲା। ତମେ ଯ ଯନ। ଆମକୁ? ହଏ। ଆମକୁ ନୁରବାର ଲୁଗାର ନାଇଁ ନ। ଏଡ଼କି ଟିକେ ଅଛେ, ହ୍ୟାଙ୍ଗ ମାରୁଛେ ଦେଖ ତ। ମେଲା ଢିଲା ଛାଡ଼ି ଦେଇଛନ୍ ବୋଲିକରି କହ। ଆମକୁ ତ ଆମର ମା ବୁଆ ଶିବ ମନ୍ଦିରେ ଚଢ଼େଇ ଦେଇଛନ୍, ଷଣ୍ଢ ବଳଦ, ଆମେ କିନ୍ଦରୁଛୁଁ। ତୋର କୃଷ୍ଣ ଆଁଖକେ। ଚାରଟା ଖାଇଲେ ଗଲା। ଚାରଟା ଚୁରାଲେ ଗଲା। ହ୍ୟାଙ୍ଗ ମାରୁଛେ। ଶୋଇଲେ ଗଲା। ହଁ। ମତେ ମାସି ବୋଲଛେ। ସଖା।